ହ୍ୟାଲୋ, ହାଏ, ନମସ୍କାର। ଦେଖୁନ୍, ଆଜି ମୋର୍ ପହେଲା ଭିଡିଓରୁ କପଟା ବୁନାରୁ ଯାଉଛେ। ଆଜି କପଟା ବୁନବାରଟା ଇ ସେମ୍ କଲର୍ ବୁନୁଛୁଁ, କାହିଁକିନା ସେଟା ପାଞ୍ଚ ପଟ୍ ଦେଇଥିଲା। ପାଞ୍ଚ ପଟ୍ ଦେଇଥିଲେ ବୋଲିକିରି ଏତେ ଦିନ ତକ୍ ଗଲା ଗୁଟେ ବୁନା ପେଡ଼ିକେ ସେଟା ପାଞ୍ଚ ପଟ୍ ବୁନା ହେସି। ସେଟା ପାଟରେ ବୁନଲେ ଚାର୍ ପଟ୍ ହେସି, ଆମେ ପଲେଷ୍ଟରରେ ବୁନସୁଁ ଯେ ପାଞ୍ଚ ପଟ୍ ହେସି। ମୋର୍ କପଟା ବୁନା କେନ୍ତା ଲାଗୁଛେ ଆପଣମାନକେ? ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ। ଦେଖୁନ୍ ସାଇଲେ, ଆଜି ସୂତା ଇଥର ଅଲଗା ବୁନା ବି ଦେଇଛନ୍। ଅଲଗା ବୁନାକେ ହେଟା ଦେଖିକିରି ବାଇଗନି ଉପରେ ରେଡ୍ ଅଛେ, ଦେଖେଇଦେମି ଆପଣମାନକେ ବୁନା ବି କେନ୍ତାଟା ଯେ। ଆପଣମାନଙ୍କର ପାଖକେ ଭିଡିଓ ଯାଇ ସାଇଲାନ ସେ ବୁନାର ଭିଡିଓ, କିନ୍ତୁ ଶାଢ଼ୀ ନାଇଁ ବୁନୁ ତାଲି, ଇନ ଆଉ ପଟେ ଅଛେ ତାଲି, ନାଇଁ ବୁନବାର୍ ତାଲି, କାହିଁକିନା ମୋର୍ ଆଇ ଶାଶୁ ଜଣେ ଖରାପ୍ ହେଇଗଲେ, 20 ଦିନ ତକ୍ ଲୁଗା ନାଇଁ ବୁନି ଆମେ। ସେ 20 ଦିନ ତକ୍ ନାଇଁ ବୁନି, ଫେର୍ 2 ମାସ୍ ତକ୍ ପଡ଼ି ରହେଲେ ସେଟା ଫେର୍ ନାଇଁ ବୁନୁଥାଇ। ଯେତେବେଲେ ଯେନ୍ତା ଟିକେ ଟିକେ ହେଲା ବୁନୁଥିଲେ, ସେଥିର୍ଲାଗି ନାଇଁ ହେଲା। ଦେଖୁନ୍, ଇଟା ସଇଲା, କପଟା ବୁନି ସାଇଲି। ତାପରେ ଇଟା ସୂତା ଉକୁଲମି। ଦେଖୁନ୍, ଇଟା ନୂଆ ଡିଜାଇନର ସୂତା ଗୁଟେ, ଏଡ଼କି ଛଟାରେ ମୁଇଁ ଉକୁଲସି। ଉକୁଲଲେ ଏଟା 2 ଦିନ ନାଇଁ ହୁଏ, ପାଞ୍ଚ ପଟ୍ ଯାକର୍ ଉକୁଲି ହେଇଯାଏସି। କିନ୍ତୁ ଛୁଆମାନଙ୍କର୍ ଲାଗି ଟିକେ ନାଇଁ ହେବା, 3 ଦିନ, 3.5 ଦିନ ଲାଗିଯାଏସି ସବୁ। ଫେର୍ ଘରର୍ କବାର୍ କରବ, ଫେର୍ ଘରର୍ ରନ୍ଧା ବଢ଼ା, ଘର୍ ଦୁଆର୍ ଦେଖବ, ଛୁଆ ପିଲା ଦେଖବ, ସେଥିର୍ ଲାଗି ନାଇଁ ହୁଏ। ଛୁଆମାନଙ୍କର୍ ଲାଗି ଟିକେ ବଡ଼େ ପରିଶ୍ରମ ଲାଗ୍ସି। ଦେଖୁନ୍, କପଟା ବୁନାଟା ଖାଲି କପଟା ବୁନି ଦେସନ୍ ବୋଲିକି ବୁନି ନାଇଁ ହୁଏ। ସେଥିରେ ଫେର୍ କେତେ ମେହନତ୍, ସୂତା ଉକୁଲ, ଜୁଗ୍ର, ବାଦି ରଙ୍ଗ କର, ଚିହ୍ନା କମ୍, ବ୍ଲାଉଜ୍ ସୂତା ସବୁ ଉକୁଲେ ଜୁଗ୍ରାଲେ ହେଇକି ସବୁ ହେସି। ଦେଖୁନ୍, ଆପଣମାନଙ୍କର୍ ଠାନ୍କେ ଏଟା କହୁନ୍ କହୁନ୍ କପଟା ବିଷୟରେ ଇଆଡ଼େ ଇଟିଲି କରା ପାସରି ଦେଲିନ। ଦେଖୁନ୍, ଇଟା ଇଟିଲି କରୁଛେଁ। ସକାଲ ବେଲିଆ ଇଟିଲି କଲୁଁ, ଇଟିଲି ଆର୍ ଚନା ଆଲୁ ତରକାରୀ ହେଇଥିଲା। ଏଇ ସକାଲୁ ଇଟିଲି, ବର୍ଷା ହଉଥିଲା ଜବରଟେ, ସେଥିର୍ ଲାଗି ଇଟିଲି କରିଦେସୁଁ ଆଜି ବଏନୁ, ନାହେଲେ ଆମେ ତ ପଖାଲ୍ ଖାଏସୁଁ, ସେଥିର୍ ଲାଗି ଆମେ ନାଇଁ କରୁଁ କିଛି। ପଖାଲ୍ ଖାଏଲେ ଯେନ୍ ମଜା ରହେସି, ଇଟା ପିଠା ପନାରେ କାହୁଁ ପାଏବ? ଆମେ କପଟା ବୁନା ଲୋକମାନେ ଆମେ ପଖାଲ୍ ମୁଠେ ହେଲେ କି ଚଲସୁଁ, ନାହେଲେ ନାଇଁ। ଦେଖୁନ୍, ଇଟା ଚନା ଆଲୁ ସିଝା ହେଇଛେ ପ୍ରେସରରେ। ଏଟାକେ ଝୋଲ୍ ବନାବାରଟା ନାଇଁ ଦେଖେଇ ପାରଲି, ମାନେ ଛୁଆର୍ ଲାଗି ମୁଇଁ ନାଇଁ ପାରଲି। ଛୁଆ ଆଜି ରଡୁଥିଲା, ଦେହେ ଟିକେ ଭଲ୍ ନାଇଁନ ତାର୍ ଯେ। ଦେଖୁନ୍ ଇଟିଲି, ଦେଖୁନ୍, ଇଟା ଚାହା ବି ହେଇସାରଲାନ, ଚାହା ଟିକେ ଟିକେ ପିଇଦେମୁ। ଏଟା ଖଟା ଟିକେ ହଉଛେ, ତରକାରୀ ବନାଲା ବେଲକେ ଜହ ବେଲ୍ ଲାଗ୍ବା। ଛୁଆମାନେ ଟିଉସନ୍ ଯିବେ 7 ବଜେ, ଇଟା 7:30 ବଜେ ଗଲେ ବି ଚଲବା, ବାକି 8 ବାଜିଗଲେ ଆର୍ ହେବା କାଁ? ଛୁଆମାନେ ପାଠ୍ କେତେ ପଢ଼ବେ ଆର୍? ସେଥିର୍ଲାଗି ଖଟା ଟିକେ ଆଗ ବନେଇକି ଛୁଆମାନକେ ଖୁଏଇକି ପଠେଇଦେନି। ଦେଖୁନ୍, ମୋର୍ ଇଟିଲି ହେଇ ସାଇଲାନ। ଆପଣମାନଙ୍କର୍ ଠାନେ କଥା ହେଇ ମୋର୍ ଇଟିଲି ଖେପେ ହେଇ ସାଇଲାନ। ଇଟିଲି ଜହ ବେଲ୍ ନାଇଁ ଲାଗେ, ଯେନ୍ତା ପିଠଉକେ କରିଥିବ ସେନ୍ତା ହି ମୋର୍ ଲାଗ୍ସି, ଜହ ଟିକେ ଫେନ୍ଲେ ନାଇଁ ଲାଗେ ମୋର୍। ସେଥିର୍ଲାଗି ମୋର୍ 10 ମିନିଟ୍ ନାଇଁ ଲାଗଲା, ଇଟିଲି ହେଇଗଲା। ଆପଣମାନଙ୍କର୍ ଇଟିଲି କେତେ ବେଲ୍ ଲାଗ୍ସି ଯେ କମେଣ୍ଟ କରବେ, ଆର୍ ମତେ କହେବେ କେନ୍ତା କେନ୍ତା କରି ବନାସନ୍ ଯେ। ମୁଇଁ ଇନେ କିଛି ନାଇଁ ଦେଇ, ଖାଲି ବିରି ଆର୍ ଉଷୁନା ଚାଉଲ୍ ଦେଇଛେଁ। ବରା ଛାନବାର୍ ଥିଲା, ସେଥିର୍ଲାଗି ମୁଇଁ ବରା ବି ନାଇଁ କରି ଆର୍ ଛୁଆର୍ ଲାଗି ଆର୍ ନାଇଁ କରିପାରିଲି। ଅଲଗା ବେଲେ ଗୁଟେ ରେସିପି ଦେମି, ବରା ରେସିପି ଆପଣମାନକେ। ଦେଖୁନ୍, ମୋର୍ ଇଟିଲି ରେଡ଼ି ହେଇସାରଲାନ। ଯିମି ଛୁଆକେ ଖୁଏଇଦେମି ଆର୍ ବଟେଇଦେମି ଆଘୋ। ପଛେ ଯାଇକି ଫେର୍ ରନ୍ଧାବଢ଼ା କରମି ବେଲା ହେଲେ ହେଇକି। ମୋର୍ ଇଟିଲି କେନ୍ତା ଦିଶୁଛେ ଯେ କହେବେ। କେତେ ଲୋକ୍ ସୁଜି ଦେସନ୍, କେତେ କାଣା ଦେସନ୍, ମୁଇଁ କିଛି ନାଇଁ ଦେଇ, ଖାଲି ବିରି ଆଉ ଉଷୁନା ଚାଉଲ। ଦେଖୁନ୍, ଆର୍ ଖେପେ ବସେଇଦେଲିନ। ଆପଣମାନକେ ମୋର୍ ଭିଡିଓ କେନ୍ତା ଲାଗଲା ବତାବେ। ଦେଖୁନ୍ କେନ୍ତା ହେଇଛେ ଯେ, ପୁରା ସଫ୍ଟ ହେଇଛେ, ପୁରା କଅଁଲ୍ ହେଇକି କେନ୍ତା ବଢ଼ିଆ ହେଇଛେ ଇଟିଲିଟା। ଇଟିଲି ଏତେ ବଢ଼ିଆ ଟେଷ୍ଟ ଲାଗୁଥିଲା। ଦେଖୁନ୍, ତରକାରୀର ଟା ଏଟା ଖାଇଲାଟା ଦେଖେଇ ଦଉଛେଁ। ଚନା ଆଲୁ ତରକାରୀ ଆଉ ମୋର୍ ଇଟିଲି କେନ୍ତା ଲାଗଲା ଯେ କମେଣ୍ଟ କରବ। ଫେର୍ କହେବ, ଦିଦି ଖାଲି କମେଣ୍ଟ କର, କମେଣ୍ଟ କର ହଉଛ ବଲବ। କମେଣ୍ଟ କଲେ କାନେ ଜାନମି ଭଲ୍ଟା କେନ୍ତାଟା ଯେ, ଭଲ୍ ଲାଗଲେ କାନ ଆର୍ ଥରେକେ ସେୟାର କରମି ଆପଣମାନଙ୍କର୍ ପାଖେ। ଦେଖୁନ୍, ଇଟା ବେଲା ହେଇଥିଲାନ, ଇଟା ନିନିକେ ଟିକେ ରଖିଦେଇକି ଆଇଲି। ଆର୍ ଆଇଲା ପରେ ଏଟା ଶାଗ୍‌କେ ରାନ୍ଧୁଛେଁ। କର୍ଲା ଶାଗ୍ ରାନ୍ଧ୍ମି, ଭାଜି ଶାଗ ରାନ୍ଧ୍ମି ଆର୍ ଅଣ୍ଡା ଭାଜ୍ମି। ଆମେ ଗୁରୁବାରଟା ନାଇଁ ଖାଉଁ ଅଣ୍ଡା, ସେଥିର୍ଲାଗି। ଛୁଆମାନେ ଆର୍ ତାର୍ ବାପା ହେରା ଖାଇବେ ଅଣ୍ଡା, ମୋର୍ ଶଶୁର୍ ବି ଖାଇବେ। ଆମେ ତିନି ଲୋକ ନାଇଁ ଖାଉଁ, ମା, ମୁଇଁ ଆଉ ଆମର୍ ଘରର୍ ସେ ବଡ଼୍ ନାନୀ ନାଇଁ ଖାଉନ୍। ଖେର୍ ଖେରେଇ ଯାଉଛେ। ଭଏସ୍ ଦେଲା ବେଲ୍‌କେ ଟିକେ ଅଲଗା ଲାଗୁଛେ, ଭାଲ୍ କାଣା କହେମି, କାଣା କହେମି ହେଇଯାଉଛେ। ଦେଖୁନ୍, ଇଆଡ଼େ ଭାଜି ଶାଗ୍ ଏଟା ହେଇଗଲାନ, ଭାଜି ଶାଗ୍‌କେ ଦେଇ ଦଉଛେଁ। ଟାଇମ୍ ହେଇଥିଲାନ, 12 ପାଖାପାଖି ହେଇ ସାରିଥିଲାନ। ମୁଇଁ ଛୁଆମାନକେ ଗୁଧେଇକି ଆଇଲି ଆର୍ ଏଟା କଲି ତ, ସେଥିର୍ଲାଗି ଟିକେ ଜହ ଟାଇମ୍ ହେଇଗଲା। ଦେଖୁନ୍, ମୋର୍ କର୍ଲା ଶାଗ୍ ରେଡ଼ି ହେଇସାରିଲାନ। ଆର୍ ବାରି କର୍ଲା ଶାଗ ମୁଇଁ ତୁଲବାରଟା ନାଇଁ କରି, କାହିଁକିନା ବର୍ଷୁଥିଲା ଯେ, ହେଥିର୍ଲାଗି ନାଇଁ କରି। ଦେଖୁନ୍ କର୍ଲା ଶାଗ୍, ଇଆଡ଼େ ଅଣ୍ଡା ଭାଜବାର୍ ଲାଗି ଦେଖୁନ୍ ରେଡ଼ି କରି ସାରିଲିନ। ଅଣ୍ଡାରେ ଦେଇଛେଁ, ଅଣ୍ଡା ଚାରିଟା ଦେଇ ଦେଇଛେଁ। ଆର୍ ନୁନ ଟିକେ ଦେଇ ଦେଇଛେଁ, ପିଆଜ୍ ଟିକେ ଦେଇ ଦେଇଛେଁ, ଟମାଟୋ ଟିକେ ଦେଇ ଦେଇଛେଁ। ଦେଖୁନ୍, ଇନୁ ଅଣ୍ଡା ଚାରିଟା ପିଟି ଦେମି। ଅଣ୍ଡାକେ ଟିକେ ଭାଜି ଦେମି। ଅଣ୍ଡା ଟିକେ ଭାଜି ସାଇଲେ ଛୁଆମାନକେ ଯିମି ଭାତ ଯୁଡ଼େ ଖୁଆଇଦେମି। ଏଟା 12 ଉପରେ ହେଇଥିଲାନ ଅଣ୍ଡା ଭାଜଲା ବେଲ୍‌କେ। ଶାଗ୍‌ଟା କାନ 12 ବାଜିଥିଲା, ହେଲେ ଇଟା 12ରୁ ଉପରେ ହେଇଥିଲାନ। ଦେଖୁନ୍ କେନ୍ତା ହେଇକିରି ଅଣ୍ଡା ଭାଜ୍ମି ଯେ। ଆପଣମାନେ କେନ୍ତି ଭାଜସନ୍ ଯେ ମତେ କହେବେ, କମେଣ୍ଟ କରବେ। ଏନ୍ତି ଭାଜିଲେ ବି ବହୁତ ବଢ଼ିଆ ହେଇଥିଲା ଅଣ୍ଡାଟା। କିଛି ନାଇଁ, ଖାଲି ଏନ୍ତି ଟିକେ ଉଏଲ୍‌ର ଲାଗି ବୋଲିକି ଉଲ୍ଟେଇ ନାଇଁ ହୁଏ, ମୁଇଁ ଟିକେ ଏନ୍ତା ଏନ୍ତା କରିଦେସି। ଆର୍ ଅଣ୍ଡା ଯାକ ତଲ୍‌କେ ପଲେଇ ଗଲେ ସେଟାକେ ବଢ଼ିଆ ହେସି। ଦେଖୁନ୍, ଏନ୍ତା କରିକିରି କରବେ। ଏନ୍ତା କରିକି ଝୋଲ୍ କଲେ ବି ଭଲ୍ ଲାଗ୍ସି। ସାଧା ଖାଲି ନୁନ୍ ଟିକେ ଦେଇକିରି ଭାଜି ଦେବେ, ଆଉ କଢ଼େଇରେ ପାତଲ୍ଘଣ୍ଟା ଦେଇକି ଖଡ଼ିକିରି ସେଟାକେ ଝୋଲ୍ କରିଦେବେ। କେତେ ବଢ଼ିଆ ଲାଗ୍ସି। ଘାଏ ରାନ୍ଧିକି ଦେଖ, ସେଟା ରୁଟିରେ ବି ଖାଇପାରବ ଆର୍ କେନ୍ସି ବି ଖାଇପାରବ।